ସାଙ୍ଗମାନେ, ଆଜି ନୁ ମୁଇଁ ବ୍ଲଗ୍ ମାନେ ମୋର୍ ଚ୍ୟାନେଲରେ ଛାଡ଼ମି। ଆଉ ଏଇଟା ମୁଇଁ ସନ୍ଧ୍ୟା ଟାଇମ୍କେ ପଲେଇ ଆସିଥିଲି ଛାତ୍ ଉପରକେ। ଆଉ ସନ୍ଧ୍ୟା ଟାଇମ୍ରେ ଆସବେ, ଟିକେ ଟିକେ ହାୱା ଦଉଥିବା, ଯେତେ ମନକେ ଶାନ୍ତି ମିଲସି ନା, ନାଇଁ କହନ। ଆରୁ ମୁଇଁ ଆଜି କାଣା କାଣା କରମି ଯେ, ପ୍ଲିଜ୍ ଭିଡିଓରେ କଣ୍ଟିନ୍ୟୁ ରହୁନ୍, ଜାନି ପକାବେ। ଗୁଟେ ଜିନିଷଟେ ମୁଇଁ ଦେଖଉଛେଁ, ଦେଖୁନ୍, ହେ ଗଛରେ ଦେଖ, ଲିଚୁ ବଲ୍ ଲେଖେ ଦିଶୁଛେ, ବାକି ହେଟା ଲିଚୁ ବଲ୍ ନାଇଁ ସେ, ହେଟା ହଉଛେ ଆମ୍। ଯେତେବେଲେ ସନ୍ଧ୍ୟା ଟାଇମ୍ ହେଇଯାଏସି, ଗଛ୍ ମାନକେ କିନି ଇ ଆମ୍ ମାନେ ପୁରା ଏନ୍ତା ଗୁଟେ ବଲ୍ ବାଗି ଦିଶସି, ଆଉ ସେଟା ଦେଖବାର୍ କେ ବହୁତ ହି ଭଲ୍ ଲାଗ୍ସି, ନାଇଁ କିନି? ଏନ୍ତା ଖଟ୍ ପଡ଼ିଥିବା, ଆରୁ ଏନ୍ତା ଗଛ୍ ମାନେ ଥିବା ଆଖେ ପାଖେ, ଆର୍ ସେ ହାୱାର ମଜା ନେଇ ନେଇ ସନ୍ଧ୍ୟା ଟାଇମ୍ରେ ଶୁଇଥିବେ ନା, ବହୁତ ହି ଭଲ୍ ଲାଗ୍ସି। ଏସିରେ ସେ ଫିଲିଙ୍ଗସ୍ ନି ଆସେ, ବାହାରେ ଯେତେ ଭଲ୍ ଲାଗ୍ସି ଯେ। ଆମେ ସବୁଦିନ ଏନ୍ତା ଟାଇମ୍କେ ପଲେଇ ଆଏସି। ତ ଆଜିକା ମୁଇଁ ଭାବିଲି କି ଆପଣମାନଙ୍କୁ ଏଇଟା ଟିକେ ସେୟାର କରିଦେସି ବୋଇଲି। ବ୍ଲଗ୍ଟା ଭଲ୍ ଲାଗଲେ ଲାଇକ୍, ସେୟାର, ସବସ୍କ୍ରାଇବ୍ କରବାଟା ନାଇଁ ଭୁଲବି, ହେଁ? କରବି।